ହ୍ୟାଲୋ, ହାଏ, ନମସ୍କାର, ମୁଇଁ କେଶବ, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଇଟା ଆମର୍ ଫାର୍ଷ୍ଟ ବ୍ଲଗ୍ ହେ, ଆରୁ ଆମେ ଇଟା ଯାଉଛୁଁ ପ୍ରୋଗ୍ରାମ୍ ଖଏରପାଲି। ଇନ ଏଲେକ୍ସ ଦାଦା ଅଛନ୍, ତ କେନ୍ତା କାଣା ହଉଛେ ଯେ ଚାଲ ଦେଖମା। ଇନ ଆମେ ଯେତେବେଲେ ପହଞ୍ଚି ସାରଲୁ ବେଲେ ହେନେ ଷ୍ଟେଜ୍ ଷ୍ଟାର୍ଟ କରିଦେଇଥିଲେନ। ତ ଇନ ସେ ଷ୍ଟେଜ୍ରେ ଛୁଆମାନେ ନାଚୁଥିଲେ, ତ ସେମାନଙ୍କର ନାଚି ଦେଖିକରି ଟିକେ ଭିଡ଼ିଓ ସୁଟିଂ କଲି। ଆର୍ ଦାଦା ଟିକେ ଇନ ଭଲ୍ ଗାଉଥିଲେ, ବେଲେ ଦାଦା ଗୀତକେ ବି ଟିକେ ସୁଟିଂ କରିଦେଲି। ଦାଦା ଇ ଜାଗାନ ଟିକେ ନାଚୁଥିଲେ ବେଲେ ଭିଡ଼ିଓର କ୍ଲିପ୍ ଟିକେ ନେଇଗଲି। ହେନେ ମୁଇଁ ଡ୍ୟାନ୍ସ କରୁଥିଲି ବେଲେ ମୋର୍ଟା ବି ଟିକେ ନେଇଗଲି। ତ କେନ୍ତା ଲାଗୁଛେ ମୋର୍ ଭିଡ଼ିଓ କମେଣ୍ଟରେ କହେବ, ଆଉ ଭଲ୍ ଲାଗୁଛେ ବେଲେ କହେବ ବେଲେ ମୁଇଁ ଆଉ ଏନ୍ତା ଭିଡ଼ିଓ ମାନେ ବି ବନାମି। ଟିକେ ମୋର୍ ଡ୍ୟାନ୍ସ ଦେଖ, ମ୍ୟୁଟ୍ କରିଦେଇଛେଁ ବେଲେ କେଁ ଯେ ବେଲେ କି ମୁଇଁ ଗୁଟେ ଭିଡ଼ିଓ ଛାଡ଼ିଛେଁ ବେଲେ କପିରାଇଟ୍ ହେଇଥିଲା ବେଲେ ହେଥିନ୍ ମ୍ୟୁଜିକ୍ ଟିକେ ଦେଇଛେଁ ଆଉ ବାକିଟା ମ୍ୟୁଟ୍ କରିଦେଇଛେଁ। ହେଥିର୍ଲାଗି କହେସନ୍, ଆରେ ଖଲ୍ ଖଲ୍ ଇନ ମହାନଦୀର ପାଏନ୍, ଖଲ୍ ଖଲ୍ ଇନ ମହାନଦୀର ପାଏନ୍, ମାସୁମ୍ ନେଇ ଭରସା। ଖଲ୍ ଖଲ୍ ଇନ ମହାନଦୀର ପାଏନ୍, ମାସୁମ୍ ନେଇ ଭରସା। ଜନମ୍ ମାଏଟ୍ ଯେନ ସରଗ୍ ପାଲଟି ଯାଏସି, ସେଟା ମୋର୍ ପଶ୍ଚିମ ଓଡ଼ିଶା, ସେଟା ମୋର୍ ପଶ୍ଚିମ ଓଡ଼ିଶା। ସମସ୍ତେ ଗୁଟେ ଜୟକାରା ଦେବା। ଜୟ କୋଶଲ। କେନ୍ଟା ନି ଶୁଭଲା ଯେ? ଜୟ ଜୟ କୋଶଲ, ଜୟ କୋଶଲ। ଆଜ୍ଞା, ଗୌରବ କରସୁଁ ସେ ମାଏଟ୍ ବୋଲିକରି। ଆସୁନ୍। କାହିଁ ଯିବ? ତମେ ପଲାବ ବୋଲେ ହେବା? ସିଧା ଯିମା ଆମର୍ ବିଚାରକ ଆଜ୍ଞା ମାନଙ୍କର୍ ନିକେ। ଆଜ୍ଞା। Alex sir. ସମକୁ ତ ପହେଲା ମୋର୍ ନମସ୍କାର। ନମସ୍କାର, ଭଲ୍ ଅଛନ୍? ହଁ, ଭଲ୍ ଅଛେ। ଆପଣ କେନ୍ତା ଅଛନ୍? ଏକ ନମ୍ବର ଚପାକିଆ। ତମର ପରଫରମାନ୍ସ ଦେଖି ଟିକେ ଭଲ୍ ହେଇଗଲି, ଠିକ୍ ଅଛି, ଲୁହା ବେଉରିଆ ଭଳିଆ ଲାଗୁଥିଲା। କିଏ ଶିଖାଲା? ମୁଇଁ ନିଜେ ଶିଖିଛି। ସାହୁ ବଦলে ମୁଇଁ ଭାବୁଥିଲି, ମୋର ଗୋଟେ ସାଙ୍ଗଟେ ଅଛନ୍ ବରଗଡ଼ର ବଳରାମ ସାହୁ ବୋଲି, ଯାହାକୁ ବହୁତ ଆଗରୁ ମୁଇଁ ଜାଣିଛି, ସେ ଗୋଟେ ଭଲ୍ ଫୋକ୍ ଆର୍ଟିଷ୍ଟ। ଭାବୁଥିଲି ସେ ତାଙ୍କର ୟା ତ ଫ୍ରେଣ୍ଡ ୟା ଫିର୍ ତାଙ୍କର ଷ୍ଟୁଡେଣ୍ଟ। ଇ ଜାଗାନ ମୁଇଁ ଏଲେକ୍ସ ଦାଦାକେ କହେଲି, ମୁଇଁ ତୁମର୍ ସାଙ୍ଗେ ଡ୍ୟାନ୍ସ କରବାର୍କେ ଚାହୁଁଛେଁ ବୋଲି ବେଲେ ସେ ଦାଦା କହେଲେ, ସିଓର କହେଲେ। ଆଉ ଇଟା ଇନ ଡ୍ୟାନ୍ସ କରୁଥିନୁ ବେଲେ ମଜା ଲାଗିଗଲା ଦାଦାର୍ ସାଙ୍ଗେ ଡ୍ୟାନ୍ସ କରି କରି। ତ ଭଲ୍ ଲାଗଲା, ଇନ ଡ୍ୟାନ୍ସ କଲି। ତାପରେ ଇଟା ଦାଦା ଯେନ୍ତା ଯେନ୍ତା କରୁଥିଲେ ହେନ୍ତା ହେନ୍ତା କରୁଥିଲେ ବେଲେ ମୁଇଁ ଟିକେ ଗୁନ୍ଦଲି ଯାଉଥିନି, ବାକି ଚେଷ୍ଟା କରିଛେଁ, ଭଲ୍ ଲାଗୁଛେ ବେଲେ ଦେଖ। ମେରା ଲାଜୁଛେ, ଘିଚି କରି ଦେ, ଜାକି ଦେ, ଜାକି କରି ଦେ, ଘିଚି ଦେ, ତନା, ତନା, ତନା। ମୋର୍ କେନ୍ତା ସାଇକେଲ୍ ନାଇଁ ଯେ ଗାଡ଼ି ଆନବ ବୋଲେ ଯିମି। କାଁ ବୋଲଛ? ନେବ? ଗାଡ଼ି ନାଇଁ। ସାଇକେଲ୍ ମୁଇଁ ନାଇଁ ଯାଏ ସାଇକେଲ୍। କାଁ ବୋଲଛ? ଗାଡ଼ି ନାଇଁ ନେବ। ଏଙ୍କର ଦାଦା, ଆନନ୍ଦ ଦାଦାକେ ରିକ୍ୱେଷ୍ଟ କରମି, ଜଲଦି ଜଲଦି କାର୍ଯ୍ୟକ୍ରମ ଖତମ କର, ଭାତ ପଖାଲ ମୁଠେ ଦିଅ, କର ବେଲେ ଖେମର କର ବେଲେ ଘରକେ, ଘରକେ, ହାଁ? ମାସେ? 3 ମାସ, 3 ମାସ, 3 ମାସ। ତାଲି। ଫେର୍ ଥରେ ରିକ୍ୱେଷ୍ଟ, ଗୋଟେ ଜୋରଦାର ତାଲି ଏଲେକ୍ସ ସାର୍ ଲାଗି। ତାଲି, ଫଟୋ ଉଠେ, ଫଟୋ ଉଠେ ଆମର। ଇ ଜାଗାରେ ସଭେ ଇଟା ସେଲଫି ନଉଥିଲେ ଦାଦାର୍ ସାଙ୍ଗେ, ତ ଆମେ ବି ଗୁଟେ ସେଲଫି ନେଇଗଲୁ। ତ କେତେ ଭିଡ଼ ଥିଲେ ଦେଖୁଛ। ତ ପ୍ରୋଗ୍ରାମ୍ ସରଲା ବେଲେ ଇଟା ଆମେ ରିଟର୍ନ ହଉଛୁଁ। ତ ଇଟା ପ୍ରୋଗ୍ରାମ୍ ସରି ସାରଲା, ଆମେ ଇଟା ପଲେଇ ଆସୁଛୁଁ। ତ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବ। ଜୟ ମା ସମଲେଇ। Thank you.